ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଏଖେନ୍ ଦେଖବେ, ଆପଣ ମାନକେ ମୁଇଁ ଦେଖାବି, ଆମେ ଯାଉଛୁଁ ନଏଦ୍କେ। ନଏଦ୍ରେ ଚେକ୍ ଡ୍ୟାମ୍ କହେସନ୍, ହେନେ ମାଛ୍ଟା ମରାବେ ଏଖେନ୍, ମାଛ୍ଟା ମରାବେ କଲେ ଡ୍ୟାମ୍ଟା ଫୁଟାବେ, ସେନ୍କେ ଆମେ ଯାଉଛୁଁ। ଆଦେ ଆମେ ଜେରେନ୍ ଜେଠେନ୍ ଦୁଇଟା ସାଙ୍ଗ ହେଇକିରି ଆପଣ ମାନକେ ଦେଖାବି କେନ୍ତା ମାଛ୍ ଧରବେ, କେନ୍ତା କାଏଁ କରବେ କହିକିରି। ଦେଖୁନ୍, ଖରା ଦଉଛେ, ବହୁତ ଖରା ଦଉଛେ, ଖରା ଖରା ଦଉଛେ, ଏଟା 2 ବାଜି ଗଲାନ। ଦେଖୁନ୍, ଇନେ ଆମେ ନଏଦ୍କେ ପହଞ୍ଚି ଗଲୁନ। ଆପଣ ମାନେ ଦେଖି ପାରୁଥିବେ କେତେ ଗୁର୍ଦେ ଲୋକ୍ ଆଡେ। କିଏ ରେ ହେନ୍ତା ବାଲା? ଆମର୍ ପ୍ରିୟାକେ ଦେଖୁଥିବ, ଖରା ଥି ସେ ଘମଲା ଟାକେ ଟୋପି ବନେଇଛେ, ଦେଖୁନ୍ ତ, କାଏଁ ନି ହସ୍ବ? ଦିଶୁଛ ସଭେ? ଏ ଆମର୍ ବର୍ଷା କାହିଁ ଗଲା? ହଁ, ତଲେ ଥିବେ। ହେଟା କିଏ? ହେଟା ନେହାର ମାଗି ରହନ୍ତି। ଓ। ଆମର୍ ନଦୀରେ, ନଦୀ ଫୁଟାଲେ ମାଛ୍ ଧରୁଛନ୍। ଖତରା ଲୋକ୍ ନେ। ବର୍ଷା, ଏ ବର୍ଷା। ଆୟୁଷ, କେତେଟା ମାଛ୍ ଧରଲ? କେତେଟା ମାଛ୍ ଧରଲ? ନନି ରେ। ଏଇ। ହ୍ୟାଲୋ ଫ୍ରେଣ୍ଡସ୍, ଏଖେନ୍ ଟାଇମ୍ ହେଇଗଲାନ 9:30, 9:30ରୁ ବେଶୀ ହେଇଗଲାନ। ମୋର୍ ବାପା ଭାତ୍ ଖାଉଛନ୍ ବାହାରେ, ଆଉ ଆମର୍ ବଡ଼ମାନେ, ଦାଦା ଆଉ ଆମର୍ ବଡ଼ ସେମାନେ ସେ ଦୁଆରେ ଖାଉଛନ୍। ମା ଖାଇକିନା ସରାଲେନ, ନିନି ଶୁଇଲାନ। ଆଉ ନନୀର୍ ବାପା ଯାଇଛନ୍ ଦୁକାନ୍, ସାମାନ୍ ଆନଲେ ତ ତାର୍ ରଖି କାଜେ କାଲି ସକାଲେ ଟାଇମ୍ ନି ମିଲବା କହେଲେ, ଆଉ ରଖୁଛନ୍। ଫୋନ୍ କରିଥିଲି ବୋଲେ ତୁଇ ଖାଇ ପକା, ମୁଇଁ ମୋର୍ ଟିକେ ଲେଟ୍ ହେବା, ଏନେ ସାଙ୍ଗ ଇରା ବି ଅଛନ୍, ତାଙ୍କର୍ ସାଙ୍ଗେ ଆଛେ କହିକିନା କହେଲା। ତ ହଁ, ଠିକ୍ ଅଛେ, ମୁଇଁ ଖାଉଛେଁ। ଆଜ୍ ମୁଇଁ ଜୁଡ଼ି ଆମର୍ ନଏଦ୍ର ଡ୍ୟାମ୍ ଫୁଟାଲେ, ଡ୍ୟାମ୍ କହେସନ୍ ମାନେ check dam, check dam କହେସନ୍ ହେଲା। ହଁ, ଚେକ୍ ଡ୍ୟାମ୍ କହେସନ୍। ନଏଦ୍ ଗିରା ଥି ଏନ୍ତା ପୁଲିଆ ଲେଖେ ବାନ୍ଧିଥିସନ୍, ହେଟାକେ କିନି ଫୁଟାଲେ ହେଲା, ଚେକ୍ ଡ୍ୟାମ୍ ଫୁଟାଲେ। ତ ଆଜ୍ ମାଛ୍ ଧରିକେ ଯାଇଥିନୁ, ଆପଣମାନକେ ତ ଭିଡ଼ିଓ ନିହା ଦିଏଁ, ଏଡିଟିଂ ବି ନିହା କରେଁ, ବାକି କରବି ଆଉ ମୁଇଁ ଆପଣମାନକେ ଦେଖାବି। ହେଲେ ହେ ମାଛ୍ଟା ଆଜ୍ ରାନ୍ଧିଛେଁ, ଆମେ ଆଜ୍ ଦାଏଲ୍ ନି ରାନ୍ଧି ନା, ଦେଖାବି। ଇଟା ହଉଛେ ଭାତ, ଇଟା ହଉଛେ ମାଛ, ମାଛଟା ପାନି। ମୁଇଁ ଭାତ୍ ଖାଇବାର୍ ବେଲେ କିନି ପାନି ପିଇ ପିଇକିନା ନ ଖାଇସିଁ ଭାତ୍। ତ ଆଜର ଭିଡ଼ିଓ ଏତ୍କି ନ। ଯଦି ଆପଣମାନକେ ଭିଡ଼ିଓ ଭଲ୍ ଲାଗ୍ବା ହେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ବାଏ। Thank you more video ଦେଖବା ଲାଗି। ଆଉ ଗୁଡ୍ ନାଇଟ୍। ଏଖେନ୍ ଖାଇ ପିଇକିରି ଆମେ ଶୋଇମୁ।